ଇ କ୍ୱେଶ୍ଚନରେ କହିଛେ, ଗୁଟେ ସ୍ପିୟରର ଡାଇମିଟର ଦେଇଛେ 98 cm, ତ ତାର ସରଫେସ୍ ଏରିଆ କେତେ ବୋଲି ପଚରାଇଛେ। ଇ ପ୍ରକାର କ୍ୱେଶ୍ଚନକେ ଆମର ଆପ୍ରୋଚ୍ କେନ୍ତା ହେବାର କଥା? D ସମାନ 98, ତ R ସମାନ 49। ଯଦି R ଟା ମୋର ଯଦି 7 ହେଇଥିତା, ସ୍ପିୟରର ସରଫେସ୍ ଏରିଆ 616 ହେଇଥିତା, 616 ହେଇଥିତା। ଏଟା ଷ୍ଟାଣ୍ଡାର୍ଡ ଭ୍ୟାଲୁ। R 7 ନେଇଛେ, 7ର 7 ଗୁଣା ଏ, 7ର 7 ଗୁଣା ବୋଲେ ଏରିଆଟା ମୋର 7ର ସ୍କୋୟାର ଗୁଣା ହେଇଯିବା, ମାନେ 49 ଗୁଣା ହେଇଯିବା, 49 ଗୁଣା। ଏଟା ହେଇଯିବା ମୋର ସରଫେସ୍ ଏରିଆ। ଦେଖ, 616 ଗୁଣନ 49 ଜାଗାରେ ମୁଇଁ 616 ଗୁଣନ 50 କଲି, 50 ଗୁଣା ନେଇକରି 616 ମାଇନସ୍ କରମି, ଏ ଗୁଣା ମାଇନସ୍, ତ 616 ଗୁଣନ 50, ଇ 50କେ ମୁଇଁ 100 ବନେଇଦେଲି, ଡବଲ କରିଦେଲି, ତ 616କେ ମୁଇଁ 308 କରିଦେମି। 308 ବୋଲେ 30,800। ଏକ ଗୁଣା ଯେହେତୁ ଅଧିକା ନେଇଛେଁ, ଗୁଟେ ଗୁଣା 616 କମେଇଦେମି, 30,184। ଏଟା ମୋର ଆନ୍ସର ହେଇଯିବା ଅପସନ୍ C, option 3, 3 ନମ୍ବର ଅଛେ ଆନ୍ସର 30,184 ସେଣ୍ଟିମିଟର ସ୍କୋୟାର। ଇ ପ୍ରକାର ହେଇପାରବା। ଏଟାକେ ଆଉ କେନ୍ତା କରି କରାଯାଇ ପାରବା? ଏଟାକେ ଆଉ କେନ୍ତା କରି କରାଯାଇ ପାରବା? ଦେଖ, 4 ପାଇ r square, 4 ପାଇ r square ମାନେ 4 ଇଣ୍ଟୁ 22 ବାଇ 7 ଗୁଣନ 49 ଇଣ୍ଟୁ 49, ତ 7 ସତା 49। ଇନ ଦେଖ ବାବୁ, ତଲେ ଆଉ କିଛି ନାଇଁନ, ଉପରେ 7ଟେ ଅଛେ, 4 ଦୁଣେ 8, 22 ଦୁଣେ 88, ଇନ 8ର ମଲ୍ଟିପୁଲଟେ ଅଛେ, ଆଉ କାଣା ଅଛେ? 11 ଅଛେ, 22 ଅଛେ ମାନେ 11 ବି ଅଛେ। ତ ଯେନ୍ ବି ନମ୍ବର ଆସବା ମୋର 8ରେ ଛିଡ଼ବା, 7ରେ ଛିଡ଼ବା, ଆଉ 11ରେ ଛିଡ଼ବା। ଇ ଭିତରୁ ମୁଇଁ ଚେକ୍ କରମି, 7, 8, 11ରେ ଛିଡ଼ଲା ନମ୍ବର କେନ୍ଟା ଏ? 7, 8, 11ରେ ଛିଡ଼ଲା ନମ୍ବର କେନ୍ଟା ଏ? ତାର ବାହାରେ 4 ଦୁଣେ 8, 8 ସତା 56, 6 ନୁଆ 54। ମୋର ୟୁନିଟ୍ ଡିଜିଟ୍ 4 ଆସବା, ୟୁନିଟ୍ ଡିଜିଟ୍ 4 ଆସବା। ତ ମୋର ଇ ଅପସନ୍ ନାଇଁ ହୁଏ, ଏଟା ୟୁନିଟ୍ ଡିଜିଟ୍ 6 ହଉଛେ। ଇ ତିନି ଭିତରୁ ଗୁଟେ ହେବା। ତ ତିନି ଭିତରୁ ଯେନ୍ଟା ହେବା, 8, 7 ଆଉ 11 ତିନିଥିରେ ଛିଡୁଥିବାର କଥା। 11ରେ ଛିଡ଼ଲା ନମ୍ବର ମୁଇଁ ଚେକ୍ କରି ଜାନିଛେଁ, 3 2 5, 5 4 9, ଆର୍ ଏଇଟା 9 0 9, ଏଇଟା 11ରେ ଛିଡୁଛେ। ଏଇଟା 3 1 4, 4 4 8, ଆଉ 0 ଆଉ 8, 8 8 0 ହେଇଯାଉଛେ। ଏଇଟା ବି 11ରେ ଛିଡୁଛେ। ଇ ଦୁଇ ଭିତରୁ କେନ୍ଟା ହେବା ଦେଖମା। ଏଇଟା 11ରେ ଛିଡୁଛେ କେଁ? 3 2 5, 5 4 9, ଆର୍ 8 3 11, 11 ଆଉ 9ର ଡିଫରେନ୍ସ 2 ଆଉଛେ, ଏଇଟା 11ରେ ନାଇଁ ଛିଡ଼ବାର୍। ତ ପହଲା ଅପସନ୍ ୟୁନିଟ୍ ଡିଜିଟ୍ରୁ ଏଲିମିନେଟ୍ ହେଇଗଲା, ଲାଷ୍ଟ ଅପସନ୍ ନାଇଁ ହୁଏ, 11ରେ ନାଇଁ ଛିଡ଼ବାର୍। ତ ଇ ଦୁଇଟା ଆମର୍ 11ରେ ଛିଡ଼ିଗଲା। ଏବେ ମୁଇଁ ଏଟାକେ ଚେକ୍ କରମି, ଇ ଭିତରୁ ଯେନ୍ଟା 7 ଆଉ 8ରେ ଛିଡୁଥିବା ସେଟା ମୋର୍ ଆନ୍ସର ହେବା। କେନ୍ଟା 7ରେ ଛିଡୁଛେ, କେନ୍ଟା 8ରେ ଛିଡୁଛେ, ଯେନ୍ଟାକେ ବି ଚେକ୍ କରି ପାରମା। ଆମେ 8ର ଡିଭିଜିବିଲିଟି ଜାନିଛୁଁ, 8ର ଲାଷ୍ଟ ତିନିଟା ଡିଜିଟ୍କେ ଦେଖସୁଁ, 204, 204ଟା 8ରେ ଛିଡୁଛେ କେଁ? 8 ଦୁଣେ 160, 20 ଅଷ୍ଟା 160 ପ୍ଲସ୍ 44, 160 ପ୍ଲସ୍ 44, 204 ହଉଛେ। ଇଟା 8ରେ ନାଇଁ ଛିଡ଼ବାର୍, ଇଟା 48 ହେଇଥିଲେ ଛିଡ଼ିଥିତା, 208 ହେଇଥିଲେ ଛିଡ଼ିଥିତା, ଇଟା ବି ନାଇଁ ହେବାର୍। ତ ଇ ଦୁହି ଭିତରେ କଥା ଥିଲା, ତ ଇଟାକେ ମୁଇଁ ଆଉ ଚେକ୍ ନାଇଁ କରେନ, ମୋର୍ ଆନ୍ସର ଇଟା ଅଟୋମେଟିକଲି ହେଇଯିବା। ଫେର୍ ବି ମୁଇଁ 8ର ଡିଭିଜିବିଲିଟି ଚେକ୍ କରି ଦଉଛେଁ। ଇଟା 160 ପ୍ଲସ୍ 24, 160 ପ୍ଲସ୍ 24, ଇଟା ବି 8 ଗୁଣା, ଇଟା ବି 8 ଗୁଣା, ଇଟା 8ରେ ଛିଡୁଛେ। ତ ଆନ୍ସର ହେବା ଅପସନ୍ 3, କେତେ? 30,184। ଆଉ କେନ୍ତା କରି କରାଯାଇ ପାରବା? 7ର ଡିଭିଜିବିଲିଟି ଚେକ୍ କରୁଁ, 7ର ଡିଭିଜିବିଲିଟି ଚେକ୍ କରୁଁ। 7ର ଡିଭିଜିବିଲିଟି ରୁଲ୍ କାଣା? 7ର ଡିଭିଜିବିଲିଟି ରୁଲ୍ ବି ଆମେ ସ୍ମାର୍ଟ ୱେରେ କଲେ, ରୁଲ୍ ନାଇଁ ଜାନିଥିଲେ ବି କରିପାରମା। ଦେଖ, ଇଟା 29,256 ଅଛେ, ଯେନ୍ଟା ଛିଡ଼ତେଲ୍ ଯାଉଛେ 7ରେ କାଟତେଲ୍ ଯିମା। 7 ଅଷ୍ଟା 56 ଛିଡ଼ି ଯାଉଛେ। ଇନ 28,200 ରହେଲା, 28,000 ଛିଡ଼ି ଯାଉଛେ, 7 ଚଉ 28 ବୋଇଲେ ରହେଲା 1,200, 28,000 ଗଲେ 1,200, 1,200 ନାଇଁ ଛିଡ଼େ, ଇଟା 7ରେ ନାଇଁ ଛିଡ଼େ। ହେନ୍ତି ବି ୟୁନିଟ୍ ଡିଜିଟ୍ରୁ ଇଟା ତ ଯାଇଥିଲା ନ, କିନ୍ତୁ ଆମେ 7ର ଡିଭିଜିବିଲିଟି ଦେଖୁଛୁଁ। ଇନ ଦେଖ, 39,204 ରହେଲା, 39,204, 35,000 ଛିଡ଼ି ଯିବା, 35,000 ଛିଡ଼ି ଯିବା ବୋଇଲେ ରହେଲା 4,204, 4,200 ଛିଡ଼ି ଯିବା, ଖାଲି ରହେଲା 4, 4 ନାଇଁ ଛିଡ଼େ ବୋଇଲେ ଇଟା 7ରେ ନାଇଁ ଛିଡ଼ବାର୍। ଇଟା ତ ଆମର ଆନ୍ସର ବାହାରିଥିଲା, ଇଟାକେ ଚେକ୍ କରୁଁ, 7ରେ ଛିଡୁଛେ କେଁ? 7 ଚଉ 28,000 ଛିଡବା ବୋଇଲେ ରହେଲା 2184। 2100 ବି ଛିଡବା ଆର୍ 84 ବି ଛିଡବା ବୋଇଲେ ଇଟା ଛିଡି ଯାଉଛେ। ଇଟା ଦେଖ, 7 ଚଉ 28,000 ବୋଇଲେ 5284 ରହେଲା, 5284। 12 ସତା 84, 84 ବି ଛିଡୁଛେ, ରହେଲା 5200। 5200 ନାଇଁ ଛିଡେ, ଇଟା 4900 ପ୍ଲସ୍ 300, ଇଟା ନାଇଁ ଛିଡେ। ତ ଇ ଅପସନ୍ ବି ନାଇଁ ହୁଏ। ଅଲ୍ଟିମେଟଲି ଆମର ଗୁଟେ ନ ଆନ୍ସର ହେଲା 30,184। ତ ଆମେ ବିଭିନ୍ନ ୱେରେ ଚେକ୍ କରି ପାରମା ଗୁଟେ ନମ୍ବରକେ। ଯଦି ଆମର କନସେପ୍ଟ କ୍ଲିୟର ଥିବା, ଆମେ ଆରାମସେ ଚେକ୍ କରି ପାରମା। ଇନ ଯେନ୍ ଚେକ୍ କଲା, 7ରେ ଚେକ୍ କରିଥିଲେ ଗୁଟେ ନ ଅପସନ୍ ଆସଲା, ଆନ୍ସର ଇଟା। କିନ୍ତୁ ସବୁଠାରୁ ବେଷ୍ଟ ହେବା 616 ଗୁଣନ 49, ଡାଇରେକ୍ଟ ଆମେ ପାଇପାରମା। ଷ୍ଟାଣ୍ଡାର୍ଡ ଭ୍ୟାଲୁ ମନେ ରଖଲେ, ଯଦି ରେଡିୟସ୍ 7 ହେବା, 4πr²ର ଭ୍ୟାଲୁ କେତେ ହେବା? 616 ହେବା। ଯଦି ରେଡିୟସ୍ 14 ହେବା, ଦୁଇ ଗୁଣା ବଢ଼ଲା, ମାନେ ଏରିଆ ଚାରି ଗୁଣା ବଢ଼ବା। ଇନ ରେଡିୟସ୍ ସାତ ଗୁଣା ବଢ଼ିଛେ, 7 ଜାଗାରେ 49 ହେଇଛେ, ସାତ ଗୁଣା ହେଇଛେ ବୋଇଲେ ଏରିଆ 7ର ସ୍କୋୟାରରେ ବଢ଼ବା, 49 ଗୁଣା ହେବା। ବୁଝି ହେଲା କି ନାଇଁ? ଯଦି ବୁଝି ହେଲା, ଭିଡିଓଟାକେ ଲାଇକଟେ କର, ସେୟାରଟେ କର, ଆର୍ ଇ ପ୍ରକାର କନସେପଚୁଆଲ ଗଣିତ ଶିଖବାର୍ ଲାଗି ଆମର୍ ଚ୍ୟାନେଲ୍ କୋଶଲି ପାଠଶାଲାକେ ସବସ୍କ୍ରାଇବଟେ କର। କାଁ କରି ବେଲେ ତୁମର ଗୁଟେ ଗୁଟେ ଲାଇକ୍, ଗୁଟେ ଗୁଟେ ସବସ୍କ୍ରାଇବ୍ ମୋର୍ ମନେ ତହକ ଦେବା ଭରି, ଆର୍ ସେ ତହକେ ତହକି କରି ମୁଇଁ ଏନ୍ତା ନୂଆ ଭିଡିଓ ମାନେ ଆସୁଥିମି, ନୂଆ ନୂଆ କନସେପ୍ଟ ଧରି, ନୂଆ ନୂଆ କନସେପ୍ଟ।